Hello everyone, welcome to our channel Maths Beginning. ଆଜି ଆମେ ପାର୍ଟ 3ରେ ପୂର୍ଣ୍ଣ ସଂଖ୍ୟା ମଧ୍ୟରେ ଯୋଗ ପ୍ରକ୍ରିୟାର ବିଭିନ୍ନ ନିୟମ ମାନେ ପଢ଼ମା। ଦେଖୁନ୍, ଆମେ ସ୍ୱାଭାବିକ ସଂଖ୍ୟାର ବିଭିନ୍ନ ନିୟମ ମାନେ ଯେନ୍ତା ପଢ଼ିଥିନା, ଇନେ ବି ସେ ଏକା ନିୟମ ମାନେ ଲେଖମା। ଯେନ୍ତା କି ସମୃଦ୍ଧି ନିୟମ ଥିସି, ଦୁଇଟା ପୂର୍ଣ୍ଣ ସଂଖ୍ୟାକେ ଯଦି ଆମେ ଯୋଗ କର୍ମା ଆଉ ଗୁଟେ ଯୋଗଫଲ ଯଦି ଗୁଟେ ପୂର୍ଣ୍ଣ ସଂଖ୍ୟା ବାହାରୁଛେ ବେଲେ ସମୃଦ୍ଧି ନିୟମଟା ପାଳନ କରିଛେ ବୋଲି ଆମେ ଜାନମା। ଇଟା ତ ଧନାତ୍ମକ ଦୁଇଟା ସଂଖ୍ୟା ହେଲେ, ଭାବି ନଉନ୍ ଗୁଟେ ଋଣାତ୍ମକ ନେତି ଆଉ ଗୁଟେ ଧନାତ୍ମକ ନେତି, ଯେନ୍ତା ଇଟା +5 ଅଛେ ଆର୍ ଇଟା -2 ଅଛେ। ଇ ଦୁଇଟାକେ ଯୋଗ କର୍ମା ବେଲେ କାଣା ବାହାରିବା? 5ରୁ 2 ଗଲେ 3 ବାହାରିବା। ତ ଇଟା ବି ଦେଖୁନ୍ ଗୁଟେ ପୂର୍ଣ୍ଣ ସଂଖ୍ୟା ଏକା ବାହାରୁଛେ। ଭାବି ନଉନ୍ ଆମେ ଦୁଇଟା ବିଯୁଗ, ଯେନ୍ଟା କି ଆମେ ଋଣାତ୍ମକ ସଂଖ୍ୟା ବୋଲସୁଁ, ଇଟା ନେଇ ଯାତା, ଆର୍ ଇ ଦୁଇଟାକେ ଯୋଗ କରତା ବେଲେ କାଣା ବାହାରିବା? 3 ଆର୍ 2 ମିଶିକରି କାଣା ହେବା? -5 ହେବା। ଇଟା ବି ଗୁଟେ ପୂର୍ଣ୍ଣ ସଂଖ୍ୟା। ସେଥିର୍ଲାଗି ଆମେ ଜାନନା ଯେ ଦୁଇଟା ପୂର୍ଣ୍ଣ ସଂଖ୍ୟାକେ ଯଦି ଆମେ ଯୋଗ କର୍ମା ବେଲେ ଯୋଗଫଲ ବି ଗୁଟେ ପୂର୍ଣ୍ଣ ସଂଖ୍ୟା ଏକା ବାହାରିବା। ତ ଏଥିରୁ ଜାନନା ଯେ ସମୃଦ୍ଧି ନିୟମ ପାଳନ କରେ ବୋଲିକରି। ତ ପୂର୍ଣ୍ଣ ସଂଖ୍ୟା ମଧ୍ୟରେ ଯୋଗ ପ୍ରକ୍ରିୟାରେ ସମୃଦ୍ଧି ନିୟମ ବି ପାଳନ କରସି। କ୍ରମ ବିନିମୟ ନିୟମ। କ୍ରମ ବିନିମୟ ନିୟମ ବେଲେ କାଣା? ଯଦି ଆମେ ଦୁଇଟା ପୂର୍ଣ୍ଣ ସଂଖ୍ୟାକେ ଯୋଗ କରନା, ଆଉ ଇ ଦୁଇଟା ପୂର୍ଣ୍ଣ ସଂଖ୍ୟାର ଯଦି କ୍ରମ ବଦଲେଇ ଦେନା, ଯେନ୍ତା କି 3 ଜାଗାରେ 7 କରିଦେମା, ଆର୍ 7 ଜାଗାରେ 3 କରିଦେମା, ବେଲେ ଉଲଟ ପୁଲଟ ଟିକେ କରିଦେମା। ଯଦି ଏମାନଙ୍କର ଯୋଗଫଲ ସେହି ସଂଖ୍ୟା ଏକା ଆସଲା ଦୁହି ଆଡ଼େ, ବେଲେ ଜାନମା ଯେ ଏମାନଙ୍କର କ୍ରମ ବଦଲାଲେ ବି ଏମାନଙ୍କର ଯୋଗଫଲଟା ସମାନ ରହୁଛେ। ତ ଏଥିରୁ ଆମେ ଜାନନା ଯେ କ୍ରମ ବିନିମୟ ନିୟମ ବି ଯୋଗ ପ୍ରକ୍ରିୟାରେ ପାଳନ କରସି। କେନ୍ କ୍ଷେତ୍ରରେ? ଇଟା ପୂର୍ଣ୍ଣ ସଂଖ୍ୟା କ୍ଷେତ୍ର। ସହଯୋଗୀ ନିୟମ କାଣା ଯେ ଆସୁନ୍ ଦେଖମା। ଦେଖୁନ୍, ପ୍ରଥମ ଆଉ ଦ୍ୱିତୀୟ ସଂଖ୍ୟାର ଯୋଗଫଲ ଇ ତୃତୀୟ ସଂଖ୍ୟା ସାଙ୍ଗେ ଯୋଗ କରବେ, ଯାହା ଉତ୍ତର ବାହାରିବା, ହେନ୍ତା ପ୍ରଥମ ସଂଖ୍ୟାକେ ଛାଡ଼ିଦେବେ ଆଉ ଦ୍ୱିତୀୟ ଆର୍ ତୃତୀୟ ସଂଖ୍ୟାର ଯୋଗଫଲ ଇ ପ୍ରଥମ ସଂଖ୍ୟାର ଯୋଗଫଲ ଦୁଇଟା ମିଶିକରି ଯଦି ସମାନ ବାହାରିଲେ ବେଲେ ସହଯୋଗୀ ନିୟମ ବି ପାଳନ କରିଛେ ବୋଲିକରି ଆମେ ଜାନମା। ତ ପହଲା ଇ ଦୁଇଟାକେ ଯୋଗ କର୍ମା। ଦେଖୁନ୍, 3ରୁ 2 ଗଲେ 1 ବଚବା, ଯେନ୍ଟା କି -1 ହେବା। ଯେହେତୁ 3ରୁ 2 ଗଲେ 1 ଯେନ୍ଟା ବଚବା, କାଏଁଯେ କି ବଡ଼ ସଂଖ୍ୟା -3 ଏ। ତାପରେ +6 ଅଛେ, ତ ଇନେ ଲେଖମା +6। ଇହାଦେ ବଡ଼ ସଂଖ୍ୟା କିଏ? 6 ଏ। 6ରୁ 1 ଗଲେ 5 ହେବା, ଆର୍ ବଡ଼ ସଂଖ୍ୟାର ଚିହ୍ନ +5। ଇଟାକେ ଦେଖମା ହେନ୍ତା, ଦ୍ୱିତୀୟ ଆର୍ ତୃତୀୟ ସଂଖ୍ୟାର ଯୋଗଫଲ ପ୍ରଥମ ସଂଖ୍ୟାର ଯୋଗଫଲ ସାଙ୍ଗେ ମିଶାମା। ଦେଖ, ପହଲା ବନ୍ଧନୀରେ କର୍ମା, 6ରୁ 3 ଗଲେ କେତେ ହେବା? 3 ହେବା। ତ ଇଟା ହେଇଯିବା +3 ଯୋଗ, ଆର୍ ଇଟା +2 ଅଛେ, ତ ଇନେ +2 ଯୋଗ କର୍ମା। ତ ଏଇ ଦୁଇଟା ଯୋଗ କର୍ମା ବେଲେ କେତେ ହେବା? 3 ଆର୍ 2 ମିଶିକରି +5 ଏକା ହେବା। ତ ଏଥିରୁ ଜାନନା ଯେ ସହଯୋଗୀ ନିୟମ ବି ଆମର ଇଥିନ୍ ପୂର୍ଣ୍ଣ ସଂଖ୍ୟାର ଯୋଗରେ ପାଳନ କରେ। ତ ଆମେ ଏଥିରୁ ଜାନନା ଯେ ପୂର୍ଣ୍ଣ ସଂଖ୍ୟା ମଧ୍ୟରେ ଯୋଗ ପ୍ରକ୍ରିୟାରେ ସହଯୋଗୀ ନିୟମ ବି ପାଳନଟା କରୁଛେ। ସହଯୋଗୀ ନିୟମ କାଣା ଯେ ଆସୁନ୍ ଦେଖମା। ଦେଖୁନ୍, ପ୍ରଥମ ଆଉ ଦ୍ୱିତୀୟ ସଂଖ୍ୟାର ଯୋଗଫଲ ଇ ତୃତୀୟ ସଂଖ୍ୟା ସାଙ୍ଗେ ଯୋଗ କରବେ, ଯାହା ଉତ୍ତର ବାହାରିବା, ହେନ୍ତା ପ୍ରଥମ ସଂଖ୍ୟାକେ ଛାଡ଼ିଦେବେ ଆଉ ଦ୍ୱିତୀୟ ଆର୍ ତୃତୀୟ ସଂଖ୍ୟାର ଯୋଗଫଲ ଇ ପ୍ରଥମ ସଂଖ୍ୟାର ଯୋଗଫଲ ଦୁଇଟା ମିଶିକରି ଯଦି ସମାନ ବାହାରିଲେ ବେଲେ ସହଯୋଗୀ ନିୟମ ବି ପାଳନ କରିଛେ ବୋଲିକରି ଆମେ ଜାନମା। ତ ପହଲା ଇ ଦୁଇଟାକେ ଯୋଗ କର୍ମା। ଦେଖୁନ୍, 3ରୁ 2 ଗଲେ 1 ବଚବା, ଯେନ୍ଟା କି -1 ହେବା। ଯେହେତୁ 3ରୁ 2 ଗଲେ 1 ଯେନ୍ଟା ବଚବା, କାଏଁଯେ କି ବଡ଼ ସଂଖ୍ୟା -3 ଏ। ତାପରେ +6 ଅଛେ, ତ ଇନେ ଲେଖମା +6। ଇହାଦେ ବଡ଼ ସଂଖ୍ୟା କିଏ? 6 ଏ। 6ରୁ 1 ଗଲେ 5 ହେବା, ଆର୍ ବଡ଼ ସଂଖ୍ୟାର ଚିହ୍ନ +5। ଇଟାକେ ଦେଖମା ହେନ୍ତା, ଦ୍ୱିତୀୟ ଆର୍ ତୃତୀୟ ସଂଖ୍ୟାର ଯୋଗଫଲ ପ୍ରଥମ ସଂଖ୍ୟାର ଯୋଗଫଲ ସାଙ୍ଗେ ମିଶାମା। ଦେଖ, ପହଲା ବନ୍ଧନୀରେ କର୍ମା, 6ରୁ 3 ଗଲେ କେତେ ହେବା? 3 ହେବା। ତ ଇଟା ହେଇଯିବା +3 ଯୋଗ, ଆର୍ ଇଟା +2 ଅଛେ, ତ ଇନେ +2 ଯୋଗ କର୍ମା। ତ ଏଇ ଦୁଇଟା ଯୋଗ କର୍ମା ବେଲେ କେତେ ହେବା? 3 ଆର୍ 2 ମିଶିକରି +5 ଏକା ହେବା। ତ ଏଥିରୁ ଜାନନା ଯେ ସହଯୋଗୀ ନିୟମ ବି ଆମର ଇଥିନ୍ ପୂର୍ଣ୍ଣ ସଂଖ୍ୟାର ଯୋଗରେ ପାଳନ କରେ। ତ ଆମେ ଏଥିରୁ ଜାନନା ଯେ ପୂର୍ଣ୍ଣ ସଂଖ୍ୟା ମଧ୍ୟରେ ଯୋଗ ପ୍ରକ୍ରିୟାରେ ସହଯୋଗୀ ନିୟମ ବି ପାଳନଟା କରୁଛେ। ଏକ ପୂର୍ଣ୍ଣ ସଂଖ୍ୟାକୁ 0ରେ ଯୋଗ କର୍ମା ବେଲେ କାଣା ହେବା ଯେ ଦେଖୁନ୍। ଦେଖୁନ୍, କୌଣସି ବି ଗୁଟେ ମୁଇଁ ପୂର୍ଣ୍ଣ ସଂଖ୍ୟାଟେ ନେଇଗନି 5, ଆର୍ ଏଥିରେ ମୁଇଁ ଯୋଗ କରନି କାଣା? 0 ଯଦି ଯୋଗ କରମି ବେଲେ କାଣା ହେବା ମୋର୍ ଆନ୍ସର? ତ ଇଟାକେ ଆମେ ପହଲା ସଂଖ୍ୟା ରେଖାରେ ଦର୍ଶାମା, ଯେନ୍ତା କି ଭାବି ନଉନ୍ ଇନେ ଇଟା ଅଛେ, ଇନେ 0, +1, +2, +3, +4 ଆଉ +5। ତ ଆପଣମାନେ ଜାନିଛନ୍ ଆରମ୍ଭ କେନୁ ହେସି? 0ରୁ ହେସି। କେତେ ତକ୍ ଯାଇସି ଇଟା? +5 ତକ୍। ବେଲେ ଡାଇରେକ୍ଟ କେନ କର୍ମା? +5 ତକ୍। ଇଆଡ଼େ ଭାବି ନଉନ୍ ଇଟା +6 ଅଛେ, +7 ଅଛେ, ତ ଡାଇରେକ୍ଟ କରିଦେମା +5 ତକ୍। ତାପରେ +5ରେ ଆମକେ କେତେ ଏକକ ବଢ଼ାବାର ଅଛେ? 0 ଏକକ। ବଏଲେ ତାର ଅର୍ଥ କିଛି ଏକା ବଢ଼ାବାର ନାଇନ। ତ ଆମର ଆନ୍ସର କାଣା ଏକା ହେଇଯିବା? +5 ଏକା ଆମର ଆନ୍ସର ହେଇଯିବା। ହେନ୍ତା ଯେ କୌଣସି ସଂଖ୍ୟାରେ ବି, ବଏଲେ ପୂର୍ଣ୍ଣ ସଂଖ୍ୟାରେ, ବଏଲେ ଆପଣମାନେ ଇଟା ଦେଖୁନ୍, ପୂର୍ଣ୍ଣ ସଂଖ୍ୟାରେ ଯଦି ମୁଇଁ 0 ଯୋଗ କରମି ବଏଲେ ସେହି ପୂର୍ଣ୍ଣ ସଂଖ୍ୟା ଫେର୍ ବାହାରି ଯିବା, ସେହି ପୂର୍ଣ୍ଣ ସଂଖ୍ୟା ଏକା ଉତ୍ତର ହେବା। କେନ୍ତା କରି ହେଲା ଦେଖୁନ୍, ଇଟା ଗୁଟେ ପୂର୍ଣ୍ଣ ସଂଖ୍ୟା 5 ନେନା, ସେଥିରେ 0 ଯୋଗ କରନା, 5 ଆର୍ 0 ଯୋଗ ହେଲା ପରେ ସେ +5 ଏକା ବାହାରୁଛେ। ସେଥିର୍ଲାଗି ଇନେ ଲେଖାଗଲା ଯେ ପୂର୍ଣ୍ଣ ସଂଖ୍ୟାରେ ଯଦି 0 ଯୋଗ କରାଯିବା ବଏଲେ ସେହି ପୂର୍ଣ୍ଣ ସଂଖ୍ୟା ଏକା ବାହାରିବା। ଏକ ପୂର୍ଣ୍ଣ ସଂଖ୍ୟାକୁ 0ରେ ଯୋଗ କରମା ବଏଲେ କାଣା ହେବା ଯେ ଦେଖୁନ୍। ଦେଖୁନ୍, କୌଣସି ବି ଗୁଟେ ମୁଇଁ ପୂର୍ଣ୍ଣ ସଂଖ୍ୟାଟେ ନେଇଗନି 5, ଆର୍ ଏଥିରେ ମୁଇଁ ଯୋଗ କରନି କାଣା? 0 ଯଦି ଯୋଗ କରମି ବଏଲେ କାଣା ହେବା ମୋର୍ ଆନ୍ସର? ତ ଇଟାକେ ଆମେ ପହଲା ସଂଖ୍ୟା ରେଖାରେ ଦର୍ଶାମା, ଯେନ୍ତା କି ଭାବି ନଉନ୍ ଇନେ ଇଟା ଅଛେ, ଇନେ 0, +1, +2, +3, +4 ଆଉ +5। ତ ଆପଣମାନେ ଜାନିଛନ୍ ଆରମ୍ଭ କେନୁ ହେସି? 0ରୁ ହେସି। କେତେ ତକ୍ ଯାଇସି ଇଟା? +5 ତକ୍। ବଏଲେ ଡାଇରେକ୍ଟ କେନ କର୍ମା? +5 ତକ୍। ଇଆଡ଼େ ଭାବି ନଉନ୍ ଇଟା +6 ଅଛେ, +7 ଅଛେ, ତ ଡାଇରେକ୍ଟ କରିଦେମା +5 ତକ୍। ତାପରେ +5ରେ ଆମକେ କେତେ ଏକକ ବଢ଼ାବାର ଅଛେ? 0 ଏକକ। ବଏଲେ ତାର ଅର୍ଥ କିଛି ଏକା ବଢ଼ାବାର ନାଇନ। ତ ଆମର ଆନ୍ସର କାଣା ଏକା ହେଇଯିବା? +5 ଏକା ଆମର ଆନ୍ସର ହେଇଯିବା। ହେନ୍ତା ଯେ କୌଣସି ସଂଖ୍ୟାରେ ବି, ବଏଲେ ପୂର୍ଣ୍ଣ ସଂଖ୍ୟାରେ, ବଏଲେ ଆପଣମାନେ ଇଟା ଦେଖୁନ୍, ପୂର୍ଣ୍ଣ ସଂଖ୍ୟାରେ ଯଦି ମୁଇଁ 0 ଯୋଗ କରମି ବଏଲେ ସେହି ପୂର୍ଣ୍ଣ ସଂଖ୍ୟା ଫେର୍ ବାହାରି ଯିବା, ସେହି ପୂର୍ଣ୍ଣ ସଂଖ୍ୟା ଏକା ଉତ୍ତର ହେବା। କେନ୍ତା କରି ହେଲା ଦେଖୁନ୍, ଇଟା ଗୁଟେ ପୂର୍ଣ୍ଣ ସଂଖ୍ୟା 5 ନେନା, ସେଥିରେ 0 ଯୋଗ କରନା, 5 ଆର୍ 0 ଯୋଗ ହେଲା ପରେ ସେ +5 ଏକା ବାହାରୁଛେ। ସେଥିର୍ଲାଗି ଇନେ ଲେଖାଗଲା ଯେ ପୂର୍ଣ୍ଣ ସଂଖ୍ୟାରେ ଯଦି 0 ଯୋଗ କରାଯିବା ବଏଲେ ସେହି ପୂର୍ଣ୍ଣ ସଂଖ୍ୟା ଏକା ବାହାରିବା। ଦୁଇଟି ବିପରୀତ ସଂଖ୍ୟାର ଯୋଗ କାଣା ହେବା ଯେ ଆସୁନ୍ ଆମେ ଦେଖମା। ଦେଖୁନ୍, +4 ଆରୁ -4 ବଏଲେ ଦୁଇଟା ବିପରୀତ ସଂଖ୍ୟା ହେ। ଇତାର ଯୋଗଫଲ କାଣା ହେବା ଯେ ଆମେ ଦେଖମା। ଇଟାକେ ଆମେ ସଂଖ୍ୟା ରେଖାରେ ବୁଝମା। ଦେଖୁନ୍, ଇନେ ଯଦି ମୁଇଁ କାଟନି ସଂଖ୍ୟା ରେଖାଟେ, ଇନେ ଭାବି ନଉନ୍ ମୁଇଁ 0ରୁ ଷ୍ଟାର୍ଟ କରନି, +1, +2, +3, +4, +5 ତକ୍। ଇଆଡ଼େ ଭାବି ନଉନ୍ -1, -2, -3, -4 ଆଉ -5 ତକ୍। ତ ପହଲା ଯେନ୍ କ୍ୱେଶ୍ଚନ ଅଛେ ଦେଖୁନ୍, +4, +4 ବଏଲେ ଆରମ୍ଭ କେନୁ ହେବା? 0ରୁ ଆରମ୍ଭ ହେବା। ଇଟା +4 ତକ୍ ଗନା ଆମେ। ତାପରେ କହିଛେ କେତେ ଯୋଗ କରବାର ଅଛେ? -4 ଯୋଗ କରବାର ଅଛେ, ବଏଲେ ତାର ଅର୍ଥ ଆମକେ ଫେର୍ ବାମକେ ଆସବାର ଅଛେ। କେତେ? -4 ତକ୍, ବଏଲେ 4 ତକ୍। 1 ଏକକ, 2 ଏକକ, 3 ଏକକ, 4 ଏକକ। ତ ତାର ଅର୍ଥ ଆମେ ଜାନି ପାରନା ଯେ ଗୁଟେ ସଂଖ୍ୟା ଜାଣା ବି ହଉ, ଯେନ୍ ସଂଖ୍ୟା ବି, ତାର ବିପରୀତ ସଂଖ୍ୟା ସାଙ୍ଗେ ଯଦି ଯୋଗ ହେବା ବଏଲେ ଯୋଗଫଲ କାଣା ହେବା? ସବୁବେଲେ 0 ଏକା ଆମର ଆନ୍ସରଟା ହେଇଯିବା, 0 ଏକା ଆମର ଆନ୍ସରଟା ହେଇଯିବା। ହେନ୍ତା ଇଟାକେ ବୁଝମା। ଇଟାକେ ଯଦି ମୁଇଁ ସଂଖ୍ୟା ରେଖାରେ ନେମି, ଇଟାକେ ଯଦି ବୁଝବାର୍ ଲାଗି ମୁଇଁ ସଂଖ୍ୟା ରେଖାରେ ନେମି, 0, ଇନେ +1, ଇନେ +2, ହେନ୍ତା କରି ଭାବି ନଉନ୍ ଇଟା ମାନେ ଅଛେ ଇଟା, ଆର୍ ଇନେ ଭାବି ନଉନ୍ ଇଟା +7 ଅଛେ। ହେନ୍ତା ଇଆଡ଼େ ଦେଖମା, ଇଟା -1, -2, ଏନ୍ତା ଏନ୍ତା କରି ଇଟା ମାନେ ସବୁ ଆସିଛେ, ଆର୍ ଭାବି ନଉନ୍ ଇନେ -7 ତକ୍ ଅଛେ। ତ ଇଟା କାଣା? ପହଲା -7 ଅଛେ, ତ ଆମେ କେନୁ ଆରମ୍ଭ କର୍ମା? -7 ତକ୍ ଇନକେ ନେମା, ଆର୍ +7 ଯୋଗ କରବାର ଅଛେ, ଯେନ୍ତା କି 1, 2, 3, 4, 5, 6, 7। ତ ଆମର ଆନ୍ସର କେତେ ହେଇଗଲା? ସେହି 0କେ ଏକା ପଲେଇ ଆସ୍ମା। ତ ଆମେ ଏଥିରୁ ଜାନ୍ନା ଯେ ଦୁଇଟା ବିପରୀତ ସଂଖ୍ୟାର ଯୋଗ କଲେ ଯୋଗଫଲ ସର୍ବଦା 0 ଏକା ହେବା। ତ ଆମେ ଏଥିରୁ ଜାନ୍ନା ଯେ ଦୁଇଟା ବିପରୀତ ସଂଖ୍ୟାର କେ ଯୋଗ କର୍ମା ବେଲେ ଯୋଗଫଲ ଶୂନ ଏକା ହେବା। ଆର୍ ଇଟାକେ କହେମା ଆମେ ଯୋଗ ପ୍ରକ୍ରିୟାର ବିଲୋମ ନିୟମ। ଇଟାକେ ଆମେ କହେମା ଦୁଇଟା ବିପରୀତ ସଂଖ୍ୟାର ଯୋଗକେ ଯେନ୍ ଶୂନ ବାହାରିବା ଆନ୍ସରଟା, ସେଟାକେ କହେମା ଆମେ ବିଲୋମ ନିୟମ। ଇହାଦେ ଆସୁନ୍ ଆମେ ପଢ଼ମା ପୂର୍ଣ୍ଣ ସଂଖ୍ୟାର ପରମ ମାନ। ପରମ ମାନ କାଣା ଯେ ବହୁତ ଇମ୍ପୋର୍ଟାଣ୍ଟ ଜିନିଷଟେ। ଦେଖୁନ୍, ପରମ ମାନର ସଂକେତ ହଉଛେ ଇଟା, ଦୁଇଟା ବାଡ଼ି ଲଗା ହେଇଥିବା। ଇଟାକେ ଆମେ ଉଦାହରଣରେ ବୁଝମା। ଯଦି ମୁଇଁ କହେନି 0ରୁ ଆରମ୍ଭ କରିକରି 3 ତକ୍ ଯିବାର ଅଛେ, +3 ତକ୍, ତାହେଲେ ଆପଣ କେତେ ଏକକ ଯିବେ? 1, 2, 3, 3 ଏକକ ଯିବାର ପଡୁଛେ। ହେନ୍ତା ମୁଇଁ ଯଦି କହେନି 0ରୁ ଆରମ୍ଭ କରିକରି -3 ତକ୍ ଯିବାର ଅଛେ ବେଲେ କେତେ ଏକକ ଯିବେ? ଦେଖୁନ୍, 1, 2, 3। ତ ଆମେ ଇଟା ଦେଖନା ଯେ 0ରୁ ଆରମ୍ଭ କରି +3 ତକ୍ ଗଲେ 3 ଏକକ ଦୂରତା ନଉଛୁ, ଆର୍ 0ରୁ ଆରମ୍ଭ କରି -3 ତକ୍ ଗଲେ ବି ହେ 3 ଏକକ ଦୂରତା ଏକା ନଉଛୁ। ତ ଇଟା ଆମେ ଜାନନା ଯେ ଇନେ +3 ଆରୁ -3 ଦୁଇଟା ଗୁଟେ ସଂଖ୍ୟା ସହ ସମ୍ପୃକ୍ତ, ସେଟା ହଉଛେ 3। +3 ବି 3 ସାଙ୍ଗେ ସମ୍ପୃକ୍ତ ଆର୍ -3 ବି 3 ସାଙ୍ଗେ ଏକା ସମ୍ପୃକ୍ତ। ଇ ଦୁଇଟା ସଂଖ୍ୟାଟା ଇତାର ସାଙ୍ଗେ ଏକା ନେଇକରି ବନେଇଛନ୍। ବଲେ ତାର ଅର୍ଥ ଇଥିରୁ ଆମେ ଇଟା ଜାନୁଛୁଁ ଯେ ଯଦି ମୁଇଁ କହେନି +3ର ପରମ ମାନ କେତେ ହେବା ବନି, ବଲେ ଆପଣ କାଣା କହେବେ? 3 ହେବା। ଆର୍ ହେନ୍ତା ଯଦି ମୁଇଁ -3ର ପରମ ମାନ କେତେ ହେବା ବନି ବେଲେ ବି 3 ଏକା ହେବା। କାଁ ଯେ କି ପରମ ମାନ ଅର୍ଥ ହଉଛେ ତାର ପରିମାଣ ସୂଚକ। ପରିମାଣ ସୂଚକ ବଲେ ଇ +3ଟା କେତେ? 3 ଏ, -3 ବି 3 ଏ। ବଲେ ଇତାର ପରିମାଣ କେତେ? ଆକ୍ଚୁଆଲରେ 3 ଏ, 3 ଏକକ ଏ, ସେଥିର୍ଲାଗି ଇନେ 3 ଲେଖାଗଲା। +3ର ପରମ ମାନ ବି 3, -3ର ପରମ ମାନ ବି 3। ହେନ୍ତା ଆମେ ଇଟା ଜାନିଛୁଁ ଯେ 0 ସମାନ -0 ହେସି। ତ ଇଟାକେ ଆମେ କହିପାରମା 0ର ପରମ ମାନ ଯେତେ +0ର, ହେନ୍ତା -0ର ବି ପରମ ମାନ ସେତେ ହେଇକରି ନେ 0 ଏକା। ଯେହେତୁ ଆମକେ ପରିମାଣ ସୂଚକ ବୋଲି ଜାନିଛୁଁ, ପରମ ମାନର ଅର୍ଥ ହେଲା ପରିମାଣ ସୂଚକ। ତ ଇନେ ପରିମାଣ କେତେ? 0ର ଏକା ଅଛେ ଭ୍ୟାଲୁ, ଇନେ ପ୍ଲସ୍ ହଉ କି ମାଇନସ୍ ହଉ। ହେନ୍ତା ଇନେ ଆମେ ଇଟା ଦେଖନା ଯେ ଇନେ +3 ହଉ କି -3 ହଉ, ତାର ପରିମାଣ କେତେ ଆକ୍ଚୁଆଲିରେ? 3 ସହ ସମ୍ପୃକ୍ତ। ଯେହେତୁ ଇମାନଙ୍କର ଦୂରତା ଦେଖୁନ୍ 3 ଏକକ, ଆର୍ ଇଆଡ଼େ ବି 3 ଏକକ, ବଲେ ତାର ଅର୍ଥ 3 ସହ ଇମାନେ ଦୁଇଟା ସମ୍ପୃକ୍ତ ଏ। ତ ଦେଖୁନ୍, ଆପଣମାନେ ଇଟା ଜାନି ପାରୁଥିବେ ଯେ ପରମ ମାନ କାଣା ଯେ। ଯଦି ଆପଣମାନକେ ଆମର ପଢ଼ାବାରଟା ଭଲ୍ ଲାଗୁଛେ ବଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆର୍ ଇତାର ପାର୍ଟ 1 ଆର୍ ପାର୍ଟ 2 ସିଓର ଦେଖିନେବେ।